मेरे प्यारे देशवासियों, पूरा विश्व इस समय संकट के बहुत बड़े गंभीर दौर से गुजर रहा है। मैं आप सभी देशवासियों से कुछ मांगने आया हूं। ଆମକୁ ତୁରନ୍ତ ସେଇ ନମ୍ବର ଦରକାର। क्या बोला तूने? ମେଟ୍ରିକ୍ ରିଜଲ୍ଟ ବାହାରଲା ଦିନୁ ଏନ୍ତା ପାପାକି ପରୀମାନେ ବତର କିରି ବାଗିର୍ ୟୁଟ୍ୟୁବ୍, ନ୍ୟୁଜ୍ ଚ୍ୟାନେଲ୍, ଫେସବୁକ୍ ଥି ବଢ଼େ ଗୁନାଲଟେ କରିଛନ୍। ପାଠ ସାଠ କିଛି ପଢ଼ି ନାଇଁ ଆର୍ ଖାଲି ଭାଷଣ ମାରୁଛନ୍, ମାର୍କ ବଢ଼, ମାର୍କ ବଢ଼ ବୋଲେ। କଣ୍ଟ୍ରୋଭର୍ସି ତ ସେତେବେଲେ ମୂଲ୍ ହେଲା, ଯେତେବେଲେ ଏମାନେ ଗଭର୍ନମେଣ୍ଟ ସ୍କୁଲର ଛୁଆକୁ ମୁରୁଖ କହେଲେ। ବେଲେ ଯେହେତୁ ଆମେ ଗୁଟେ ଗଭର୍ନମେଣ୍ଟ ସ୍କୁଲର ଛୁଆ, हमारा भी हक बनता है ना ରିପ୍ଲାଏଟେ ଦେବାର୍। ତ ଫ୍ରେଣ୍ଡସ୍, କିଏ କିଏ ତାରାପୁର ଅପେରା ଦେଖିଛ? ଯଦି ନାଇଁ ଦେଖି ବେଲେ ଇ ଭିଡିଓକେ ଦେଖ। କରିଛନ୍ତି ସେମାନେ। ଏଇ 2 ଗ୍ରେଡ୍ ପିଲାକୁ ଦେଇଛନ୍ତି 293। ଆମ ଷ୍ଟାଣ୍ଡାର୍ଡ କଣ D grade? ସଂସ୍କୃତରେ ଆମକୁ 90% ଆଭରେଜ ଦବା କଥା, ଦେଇଛନ୍ତି 75 ନମ୍ବର। କିଏ କିଏ ନାଇଁ ଜାନି ବେଲେ ଜାନିଥ, ଇ ନିନି ମାର୍କ ବଢ଼ାବାର୍ ଲାଗି ଆନ୍ଦୋଳନ କରି ଆସିଛନ୍। ମୁଁ ଏଇ ସ୍କୁଲ ସାମ୍ନାରେ ଆତ୍ମାହୁତି ଦେବି, ମାରିବି ମୁଁ। ଆମ ସ୍କୁଲରେ ପିଲାମାନେ ସୁଇସାଇଡ କରୁଛନ୍ତି। ଗଭର୍ନମେଣ୍ଟ ସ୍କୁଲ ପିଲା ପାଇଛନ୍ତି, ଗଧ ପିଲାମାନେ ପାଇଛନ୍ତି 300 ପ୍ଲସ୍ ନମ୍ବର। ଆମେ ସରସ୍ୱତୀ ସ୍କୁଲରେ ପଢିକି, ସଂସ୍କୃତ ସ୍କୁଲରେ ପଢିକି ଆମେ ପାଇଛୁ 293 ନମ୍ବର। ଆଚ୍ଛା, ତୁଇ ମୂଷା ମହରା ଖାଇବୁ କି ବିଲେଇ ଘୁଁ ଖାଇବୁ, ସେଟା ଅଲଗା କଥା। ତୁଇ ଆତ୍ମାହୁତି ଦେବାର ଆଗନୁ ତୋର ବାକେ ଟିକେ ପଚରାବୁ ତ, ହେ କେନ୍ ସ୍କୁଲନୁ ପଢ଼ିଥିଲା? କହୁଛେ ସରସ୍ୱତୀ ସ୍କୁଲନୁ ପଢ଼ିଛେଁ। ତୁଇ ସରସ୍ୱତୀ ସ୍କୁଲନୁ ପଢ଼ କି ଗଣେଶ ସ୍କୁଲନୁ ପଢ଼, ତୁଇ ପାଠ ଜାନିଥିଲେ ଏନ୍ତା ନାଇଁ ରଡ଼ୁଥିତୁ ନୁନି। ଯେ ର ତ, ତୁଇ ତୋର ମାର୍କ ବଢ଼େଇ ଆସିଥିଲୁ କେଞ୍ଜେ? ତୋତେ କମ୍ପାରିଜନ କରବାର୍ ଲାଗି କିଏ କହେଲା? ଗଭର୍ନମେଣ୍ଟ ପ୍ରାଇଭେଟ କରିଯାଇଛେ। ପଛେ "I want to become a collector" ବୋଲବୁ ନାଇଁ? ହେତି ଗଭର୍ନମେଣ୍ଟ ଚାକିରି ତୋତେ ହୁଏ ନାଇଁ, ହେନୁ ପ୍ରାଇଭେଟ ନେ କରତୁ। ବଡ଼ା ଷ୍ଟାଣ୍ଡାର୍ଡ ଷ୍ଟାଣ୍ଡାର୍ଡ କରୁଥିଲୁ ନାଇଁ? ଇତାକର ଷ୍ଟାଣ୍ଡାର୍ଡ ଦେଖ କେତେ ଲେଭେଲର ଆଣିଛେ। ନା ପଚାରିଲେ କହି ଆସିବନି। ଆମର କଣ ସରସ୍ୱତୀ ବିଦ୍ୟା ମନ୍ଦିରରେ ପଢିକି ଆମର କଣ ମୂଲ୍ୟ ଏଇଆ? ଝିଅ, ତମର କୋଉଠି ତ୍ରୁଟି ହେଇଛି ବୋଲି ସିଧାସଳଖ କହିବ, କେଉଁ ପରୀକ୍ଷାରେ ତ୍ରୁଟି ହେଇଛି ଯାହା ଫଳରେ କମ ମାର୍କ ରଖିଲେ? ଆପଣ କେତେ ମାର୍କ ରଖିଛନ୍ତି? ଦେଖନ୍ତୁ, ମୋର ଆସିଛି 297%, 297%। म्यूजिक। ଓ ଇଥି କାଣା କହେମି ଭାଇ, ଆଉ ଗୁଟେ ଭିଡିଓ ଦେଖ। ଗଭର୍ନମେଣ୍ଟ ପିଲା ହେଇକି ସେମାନେ ବିନା ପଇସାରେ ମାଗଣାରେ ପଢି ଅଣ୍ଡା ଛତୁଆ ଖାଇ ସେମାନେ ତାଙ୍କର ମାର୍କ ପାଇଲେ, ପୁଣି ଅଧିକ ପାଇଲେ। ଯିଏ ଠିକ ସେ ମାନେ ନିଜ ନାଁ ଲେଖିପାରୁନି, ସେ ଭଲ ପରସେଣ୍ଟେଜ ପାଇଲା। ସେମାନେ ଭଲ କଲେଜ ଯିବେ, ଆଉ ଆମ ଲାଇଫ ସ୍ପଏଲ ହବ ଏଇଠି, ଆମ ଲାଇଫ ଏଠି ସ୍ପଏଲ ହବ। ମୋର ଆନୁଆଲି ଯାହା ବି ହଉ, ଆଜି ମାନେ ଏ ଯୋଉ ମ୍ୟାଟ୍ରିକରେ ମତେ ଯେତିକି ମିଳିଛି, ତାଠୁ ଅଧିକ ପରସେଣ୍ଟ ଥିଲା ମୋର, 70% ଥିଲା, କିନ୍ତୁ ମତେ ମିଳିଛି ମ୍ୟାଟ୍ରିକରେ 66%। Oh my God! Wow! ପହଲା କଥା ତ I am searching for that Chutia, ଯେ ଇତାକେ 66% ଦେଇଛେ। ଆଉ ରହେଲା 2 ନମ୍ବର କଥା, ଇତାକେ ଛେଲମୁତ୍ ପିଆଲା ବି ପାଠ ସାଠ ନାଇଁ ଜାନେ। ଗଭର୍ନମେଣ୍ଟ ସ୍କୁଲର ଛୁଆ ଅଣ୍ଡା ଛତୁଆ ଖାଇକରି ମାର୍କ ଆନଲା କି ଭାତ ଦାଇଲ ଖାଇକରି ମାର୍କ ଆନଲା, ତତେ କାଁ କିରମି ଚାବୁଛେ? ଭାଇମାନେ, ଏମାନେ ସେ କ୍ୟାଟାଗୋରୀର ଲୋକ୍ ଆନ୍, ଯେନ୍ ମାନଙ୍କରଟା ପୁଟାନୁ ସିଧା ମୁଡ଼କେ କନେକ୍ସନ ହେଇଛେ। ମୁଡ଼େ ଗୁହୁ ନାଇଁ ଭରିଥିଲେ ଏନ୍ତା କଥା କହେତେ? ଇମାନଙ୍କୁ ଫେର୍ ଥରେ ଏକ୍ଜାମ ଦେବାର୍ ଲାଗି କହେଲେ ଇମାନେ କହେସନ୍। ଆଉ ଥରେ ଏକ୍ଜାମ ଦେବା ପାଇଁ ଚେଷ୍ଟା କରିବେ? ନାଇଁ। ତାପରେ ପଢ଼ବାର୍ ଲାଗି ପଡ଼ବା। ଇମାନେ ଏତେ ଟ୍ୟାଲେଣ୍ଟେଡ ଆନ୍ ଯେ 1 ନୁ 10 ତକ୍ 12-13 ବର୍ଷ ତକ୍ ପଢ଼ସନ୍। ପ୍ରଥମରୁ ଆରମ୍ଭ କରିକି ଦଶମ ପର୍ଯ୍ୟନ୍ତ 12-13 ବର୍ଷ ହେଲା ପଢ଼ିଲା। ଅନଲାଇନ କ୍ଲାସ ନାଁରେ ମୋବାଇଲ ଧରିକରି ବସିକରି ଇ କାମ କରସନ୍। ଆଉ ଜାନିଛ କି ନି, ଇମାନଙ୍କୁ 90% କାଏଁଥିର୍ ଲାଗି ଦରକାର? ଭଲ ବର ପାଇବା ପାଇଁ। ହେଲା ରେ ମା ମାନେ, ଦମ ଧର, ହେତ୍କି କହ, ତୁମେ ଭଲ୍ ବର୍ ପ କି ନାଇଁ ପ, ଭଲ୍ ପରସେଣ୍ଟ ପ କି ନାଇଁ ପ, ମୋର୍ ଜାନବାର୍ ଦରକାର୍ ନାଇଁ। ହେଲେ ଏତ୍କି କହେମି ଯେ କେଭେ ସରକାରୀ ସ୍କୁଲର ଛୁଆ ସାଙ୍ଗେ ନାଇଁ ଲାଗବ, ନାଇଁ ହେଲେ ଆରେ ଥର ମହେନ୍ଦ୍ର ଦାଦାର ଭାଷାତେ ରିପ୍ଲାଏ ପଡ଼ବା। ଭିଡିଓକେ ଏତ୍କି ଥି ରଖିଥାଉଁ। ବହୁତ ଦିନ ପରେ ଏଟା ମୁଇଁ କମ୍ ବ୍ୟାକ୍ କଲି, ବେଲେ ଯେତ୍କି ଲୋକ୍ ଦେଖୁଛ ସବସ୍କ୍ରାଇବ୍ ଟେ ଲେଖା କରିନେବ, ନାଇଁ ହେଲେ ମୁଇଁ ବି ଇନୁ ଆତ୍ମାହୁତି ଦେମି। ଯିବାର ଆଗନୁ ଓ ଗୁଟେ କଥା, ଇ ବାବୁଟା କେତେ ପରସେଣ୍ଟ ଆନିଛେ ଯେ ମତେ ଟିକେ କମେଣ୍ଟ ସେକ୍ସନରେ କହେବ ସଭେ। ଆଏଜକା ଏତ୍କି ଥି ବନ୍ଦ କର୍ମା। ଜୟ ମା ସମଲେଇ, ଧନ୍ୟବାଦ। ସବସ୍କ୍ରାଇବ୍ ଟେ ଲେଖା କରିନେବ ହେଁ।